ଚାଲ ଯିମା ଗାଇସ୍, ବରଗଡ଼ ଧନୁଯାତ୍ରା ଦେଖି। ଯେତେ ନାଇଁ ହେଲା ପରେ ୱାର୍ଲଡ ଫେମସ୍ ବରଗଡ଼ ଧନୁଯାତ୍ରା ଏ। ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। Most welcome to my mini vlog. ସନ୍ଧ୍ୟା ଟାଇମରେ ଇଟା ଆମେ ବାହାରି କରି ପଲେଇ ଆସ୍ଲୁ ବରଗଡ଼ର ଧନୁଯାତ୍ରା ଦେଖି। ଆଉ ପହେଲା ଆମେ ପଲେଇ ଆସ୍ଲୁ ହ୍ୟାଣ୍ଡଲୁମ୍ ନିକେ। ଆଉ ଇନୁ ବହୁତ ପ୍ରକାରର ସାମାନ ବି ଆସିଥିଲା ଆଉ ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ବି ଆସିଥିଲା। ଆଉ ଇଟା ଧନୁଯାତ୍ରାର 3 ନମ୍ବର ଦିନ ଥିଲା ଆଉ ବହୁତ ଭିଡ଼ ଭାଡ଼ ବି ଲାଗୁଥିଲେ ଦେଖୁନ୍। ଆଉ ବହୁତ ପ୍ରକାର ଶାଢ଼ୀ, ଡ୍ରେସ୍, କୁର୍ତ୍ତି, ଟପ୍ ଆଉ ଷ୍ଟଲ୍ ମାନେ ବି, ଶାଲ୍ ମାନେ ବି, ସ୍ୱେଟର ମାନେ ବି, ବହୁତ ପ୍ରକାର ଜିନିଷ୍ ଆସିଥିଲା। ଆଉ କପ୍ ମାନେ ଦେଖୁନ୍ କେତେ ସୁନ୍ଦର ସୁନ୍ଦରଟା, ଦେଖୁନ୍ କେତେ ବଢ଼ିଆ ବି ଦିଶୁଛେ। ଆଉ ଏଇଟା ସବୁ କାଠର ତିଆରି ସାମାନ, ଦେଖୁନ୍ କେତେ ବଢ଼ିଆ, ବହୁତ ଷ୍ଟ୍ରଙ୍ଗ ବି ଥିଲା, ମଜବୁତ ବି ଥିଲା। ତାର ପରେ ଇନୁ ବୁଲା କିନ୍ଦ୍ରା କରି କରି ଆମେ ପଲେଇ ଆସ୍ଲୁ ହସ୍ତତନ୍ତ ନିକେ। ଇନୁ ବି ବହୁତ ପ୍ରକାର ଜିନିଷ୍ ବି ଆସିଥିଲା। ତାର ପରେ ଆମକୁ ଭୋକ୍ ଲାଗଲା ବେଲେ ଟିକେ ଇନୁ ଖେଇ ପକାଲୁ। ତାର ପରେ ଆମେ ଇନୁ ୟୁଟ୍ୟୁବର ଦିଦି ଗୁଟେ ଭେଟି ପକାଲି, ଯେନ୍ଟା କି ମାନସୀ ରାକେଶ ସମ୍ବଲପୁରୀ। ତାର ପରେ ଇନୁ ଆମେ ଦେଖି ଦୁଖା କରି ବୁଲା କିନ୍ଦ୍ରା କରି ସାରିଲା ପରେ ଆମେ ପଲେଇ ଆସ୍ଲୁ ରାଜ ଦରବାର ନିକେ। ତ ଦେଖୁନ୍ କେତେ ସୁନ୍ଦର ବଢ଼ିଆ ଡିଜାଇନରେ ବନା ହେଇଛେ। ଲାଲ କିଲ୍ଲା ଡିଜାଇନରେ ଦରବାରର ଗେଟଟା ବନା ହେଇଛେ। ଦେଖୁନ୍ କେତେ ବଢ଼ିଆ ବି ଦିଶୁଛେ। ତ ଦେଖୁନ୍, ଷ୍ଟେଜ ବି ବହୁତ ହି ବଢ଼ିଆ ହିସାବେ ବନା ହେଇଥିଲା। ସବୁ ଲାଇଟ୍ ଫକ୍ସ ମାନେ ବି ବହୁତ ବଢ଼ିଆ, ବହୁତ ସୁନ୍ଦର ବି ଦିଶୁଥିଲା। ତାରପରେ ଆମେ ପଲେଇ ଆସ୍ଲୁ ଷ୍ଟେଜ ନିକେ। ଆଉ ଦେଖୁନ୍, ଇନୁ ବିଭିନ୍ନ ପ୍ରକାରର ସାଂସ୍କୃତିକ ପ୍ରୋଗ୍ରାମ ଆଉ ବହୁତ ସାରା ପ୍ରୋଗ୍ରାମ ବି ହେସି। ସେଟା ଦେଖିକରି ଫେର୍ ଆମେ ପଲେଇ ଆସ୍ଲୁ ମୀନା ବଜାର ନିକେ। ଆଉ କେତେ ଭିଡ଼ ଦେଖୁନ୍, 3 ନମ୍ବର ଦିନ ବଏଲେ ହେଲେ କାଁ କରବ, କେତେ ଭିଡ଼ ଦେଖୁନ୍। ଆଉ ମୀନା ବଜାର ଭିତରେ ହିଁ ଇଟା ସେଲଫି ପଏଣ୍ଟ ବନା ହେଇଥିସି। ତାରପରେ ଆମେ ଖେଇ ପକାଲୁ ଦହିବରା। ଦହିବରା ଖେଇକରି ତାରପରେ ଫେର୍ ଆମେ ଟିକେ ମୀନା ବଜାରନୁ ବୁଲା କିନ୍ଦ୍ରା କଲୁ। ଆଉ ଦେଖୁନ୍ କେତେ ସୁନ୍ଦର ଲେହେଟି ଦୁଲି ମାନେ ବହୁତ ହି ବଢ଼ିଆ ଦିଶସି। ଆଉ ଏଇଟା ଗୁଟେ ନୂଆ ପ୍ରକାରର ଦୁଲି ହେଇଛେ ଦେଖୁନ୍, ଏଥର ପହେଲା କରି ହେଇଛେ ବରଗଡ଼ ଧନୁଯାତ୍ରା। ତାରପରେ ଏଇଟା ବାବୁ ବସଲା ଗାଡ଼ି, ଦେଖୁନ୍ କେତେ ବଢ଼ିଆ, ବହୁତ ଏନ୍ଜୟ କରୁଥିଲା ବି। ତାରପରେ ଦେଖୁନ୍, ମୀନା ବଜାର ଭିତରେ ଏଇଟା ଅଛେ ଜଲପରୀର ଶୋ। ଇ ବର୍ଷ ଏଇଟା ବି ପହେଲା ହେଇକରି ହେଇଛେ ଜଲପରୀର ଶୋ। ତାରପରେ ବୁଲା କିନ୍ଦ୍ରା କରି ସାରିଲା ପରେ ଅଥା ବିଥା ଲାଗଲା ବେଲେ ଫେର୍ ଆମେ ଖେଇ ପକାଲୁ ପାପଡ଼ି ଚାଟ୍। ଆଉ ଏଇଟା ଫୁଡ୍ କୋର୍ଟରେ ହିଁ ଏକା ମିଲସି। ମୋର ତ ଫେଭରାଇଟ୍ ଏ, ବହୁତ ହି ଟେଷ୍ଟି, ବହୁତ ହି ବଢ଼ିଆ ଲାଗଲା। ତାରପରେ ଷ୍ଟେଜର ଏନୁ ଦେଖୁନ୍ ସେଲଫି ପଏଣ୍ଟ ମାନେ ବନା ହେଇଛେ। ଆଉ ଏଇଟା ବାବୁକେ ଭିଡ଼ିଓ ଭଲ ଲାଗଲା ବେଲେ ଫଲୋ ଗୁଟେ କରବ। ତାରପରେ ଫିର୍ ବୁଲା କିନ୍ଦ୍ରା କରି କରି ଅଥା ବିଥା ଲାଗିଗଲା କି ଫିର୍ ଆମେ ଖେଇ ପକାଲୁ ପାପଡ଼ି ଚାଟ୍। ଆଉ ଏଇଟା ଫୁଡ୍ କୋର୍ଟରେ ହିଁ ଏକା ମିଲସି। ବହୁତ ହି ବଢ଼ିଆ, ବହୁତ ହି ଟେଷ୍ଟି ଥିଲା, ମୋର ତ ଫେଭରାଇଟ୍ ଏ। ଆଉ ଇ ଷ୍ଟେଜ୍ ନୁ ଏକା ଏଇଟା ସେଲଫି ପଏଣ୍ଟ ମାନେ ସବୁ ବନା ହେଇଛେ। ଦେଖୁନ୍, ବାବୁ କେନ୍ତା ଆମର୍ ଡରୁଥିଲା ଯେ, ଇନୁ ଭୂତର ଗୁଟେ ଦେଇଛନ୍ ବେଲେ ସେଟାକେ ଦେଖିକରି ବହୁତ ହି ଡରଲା।